ଯେତେବେଲେ ପୁତ୍ର ଜନ୍ମ ହେଲା, ମା ବୁଢ଼ୀ ତା ଜୀବନ ଥିଲା। ଉତ୍ତର ଦିଗରେ ବହେ ପବନ, ଦିଗରେ ବହେ ପବନ, ମାତା ନଥାଇ ପୁତ୍ର ହେଲା ଜନ୍ମ। ପିତା ନାହିଁ ପୁତ୍ର ହେଲା ଜନ୍ମ। ଯେତେବେଲେ ଜୀବ କି ଘରେ ନି ଥିଲା, ଆମେ ଘରେ ନି ଥିଲା, ଜାନିଛୁ ଆଜ୍ଞା। ତେଣୁ କରି କାଣା ହେଇଛେ, ଅତି ସୁନ୍ଦର ଭାବରେ 20 ଗୁଡ଼ି ଭାରତ ମୁଦ୍ରା ପ୍ରଦାନ କରିଛ। ହଁ। ତେଣୁ ଏଇ ଉତ୍ତରଟା ମୋର ସାହେବ ବୋଧେ ରାମାୟଣରୁ ବହରାମା। ହଁ। ତେଣୁ କରି କାଣା ହେଇଛେ ଜାନିଛ? ବାବୁରେ, ଶୁଣ ସୁଜନ ଦେଇ ମନ, ପୁରାଣ କହି କହିବି ପୁରାଣର ବିଧାନ। ଶୁଣ ଶୁଣ ଦେଇ ମନ, ପୁରାଣ କହି କହିବି ପୁରାଣର ବିଧାନ। ଶୁଣ ସୁଜନ ଦେଇ ମନ। ସଖା ହୋ, ଏ ରଜକ ରଜକଲି ଯେ ଶୁଣିଲେ ଶ୍ରୀରାମ ହୋ, ଶୁଣିଲେ ଶ୍ରୀରାମ। ସୀତାଙ୍କୁ ବନବାସ ପେଶିଲେ କି ଜାଣ ହୋ, ପେଶିଲେ କି ଜାଣ। ହେ ରଜକ ରଜକୀ କଲି ଶୁଣିଲେ ଶ୍ରୀରାମ ହୋ, ଶୁଣିଲେ ଶ୍ରୀରାମ। ସୀତାକୁ ଯେ ବନବାସ ପେଶିଲେ ଟି ଜାଣ ହୋ, ପେଶିଲେ ଟି ଜାଣ। ବାଲ୍ମୀକି ଆଶ୍ରମେ ନେଇ, ବାଲ୍ମୀକି ଆଶ୍ରମେ ନେଇ, ବାଲ୍ମୀକି ଆଶ୍ରମେ ଯାଇ ସୀତା ରହିଲେ ପୁଣ। ଶୁଣ ସୁଜନ ବିଧାନ ହୋ, କହି କହିବି ପୁରାଣର ବିଧାନ ହୋ, ଶୁଣ ସୁଜନ ଦେଇ ମନ। ସମୟ ତ 4ଟା ଉପରେ ହେବାନ, ସର୍ଟରେ ମାର। ଯେତେବେଲେ ମାତା ସୀତା ଯାଇକରି ବାଲ୍ମୀକି ଆଶ୍ରମରେ ରହିଲେ, ବାଲ୍ମୀକି ଋଷି ଝିଅ ବନାଇକରି ସୀତାକେ ରଖିଲେ। ସେ ସମୟରେ ଲବେ ଚିନ୍ତା କଲେ, ଲବ ଜନ୍ମ ହେବ ଯେ ଋଷି ଯୋଗ ଧ୍ୟାନରେ ଅଛନ୍। ଆର୍ ସୀତା ବୋଇଲେ, ବାପା, ମୋର୍ ପୁଅଟା ଏ ଦୁଲିରେ ଶୁଇଛେ, ଆଉ ମୁଇଁ ଯାଏସି ଟିକେ ଗାଧେଇ କରି ଆଇମି ବୋଲୁଛନ୍। ଆଜ୍ଞା, ଯେତେବେଲେ ସୀତା ଯେ ଦେଖ ସ୍ନାନ କରିବାକୁ ଗଲେ, ଉତ୍ତର ଦିଗରୁ ପବନ ଘନ ଘନ ବହିଲା ଭଳି। ଯୋଗ ଧ୍ୟାନରେ ଋଷି ଅଛନ୍ତି ଯେ ଜାଣ। ଆରେ ଫେରି ଆସି ସୀତା ଲବକୁ ଘେନି ଗଲେ ପୁଣ ଯେ, ଏ ଋଷି ଭକ୍ତ ହେଲା ପୁଣ। ଯେନ୍ ଦୁଲିରେ ଲବକେ ଶୁଇ ଦେଇଥିଲେ କିଏ? ମାତା ସୀତା। ତାର ବୁଆକେ ଯୁଗେଇ ଦେଇଥିଲେ। କଥାକେ ଧରୁନ୍ ଯେ ଝିଅ କହୁଛେ, ବାପା, ମୋର୍ ପୁଅକେ ଇନ ଶୁଏଇ ଦେଇଛେ, ତମେ ଟିକେ ଦେଖ ତ, ମୁଇଁ ଗାଧେଇ କରି ଆସି। ସେଇ ସମୟରେ ଉତ୍ତର ଦିଗରେ ଯେତେବେଲେ ପବନ ଘନ ଘନ ବହୁଛେ, ଋଷି ଯୋଗ ଧ୍ୟାନରେ ଅଛନ୍। ଅଧା ବାଟକେ ସୀତା ଗଲେ, ମନେ ଚିନ୍ତା କଲେ, ମୋର୍ ବାପା ତ ଯୋଗ ଧ୍ୟାନରେ ଅଛନ୍, ମୁଇଁ ମୋର୍ ପୁଅ କେନ୍ତା କରୁଥିବା ଗା, ଏତ୍କି ପବନ ବହୁଛେ। ଗଲେ ଆର୍ ଲବକେ ଧରିକରି ମାତା ସୀତା ଗାଧି ଗଲେ। ଯେତେବେଲେ ଋଷିଙ୍କର ଯୋଗ ଭଗ୍ନ ହେଇଗଲା, ଦୁଲିରେ ଆରୋ ଛୁଆ ନାଇଁ, କେନ୍ତା କରସି ବୋଇଲେ। କେନ୍ତା କରସି? ଆରେ କୁଶ ବଟୁକୁ ଯେ ନେଇ ଥୁଇଲେ ଟି ପୁଣ ଯେ କୁଶ ହେଲା ଜନ୍ମ। ଆରେ ପିତା ନଥିଲା, ମାତା ନଥିଲା ଟି ଜାଣ ଯେ ପୁତ୍ର ଯେ ଜନ୍ମ। ଶୁଣ ଆଜ୍ଞା, ନାନା କବିଙ୍କର ନାନା ମତ। କୁଶ ଯେତେବେଳେ ଜନ୍ମ ହେଲା, ସେ ସମୟରେ ରାମଚନ୍ଦ୍ର ଥିଲେ କି ସୀତା ମାତା ଥିଲେ? ଏହିପରି ପୁରାଣରେ ଅଛଇ ପ୍ରମାଣ, ଶୁଣ ସୁଜନ ମନ, ଦେଇ ମନ କର୍ଣ୍ଣ ହୋ, ଶୁଣ ସୁଜନ ମନ। ଇଟା ରାମାୟଣରେ ଉତ୍ତର ଆସିଛେ ଯେ ରାମଚନ୍ଦ୍ର ଭଗବାନ ବି ନାଇଁ ଥାଇ କି ମାତା ସୀତା ବି ନାଇଁ ଥାଇ, ଆର୍ କୁଶ ଜନ୍ମ ହେଇଥିଲା। ତେଣୁକରି ଦୂତୀକୁ ତୁମେ ଯ, ମୋର୍ ମାଇ ଘରକେ ବୁଝେଇ କରି କହେବ। ବାବୁ ତମକେ କହିଥିଲେ ବୋଲବ, ଫେର ବି କୁଞ୍ଜ ଘରେ ପରେ ପ୍ରଶ୍ନ ଉତ୍ତର ଅଛେ ତେ। ମତେ ତୁମକେ ଡାଉଟ ଲାଗୁଛେ। ଡାଉଟ ଲାଗୁଛେ ବୋଲେ ଡାଉଟ କ୍ଲିୟର କରିଦିଅ। ଚେକ୍ କର, ଚେକ୍ କର, ଡାଉଟ ଲାଗୁଛେ ବୋଲେ। ନା ଗୋ, ପଚରାମି। ଓ, ପଚରାମି ବୋଲଛ? ଛାଡ଼ମି। ଛାଡ଼ବୁ? ହଁ। ଜନେ ଛାଡ଼ବୁ ଗୋ। ପ୍ରଶ୍ନ। ହେନ୍ତା ଜନେ ଛାଡ଼ବୁ, ଜନେ ଛାଡ଼ଲା ଦେଖୁଛୁ ତ ପୁରା ଖୋଲି ଯାଉଛି। ଆଗରୁ ତ କୁହୁଲି ଗଲାନ ଗୋ। ଘରକେ ଆଇଲା ବେଲୁ କୁହୁଲୁଛେ ନ। ମୁଇଁ କେନ୍ତା କରି ଏନ୍ତା ହେଲା ରେ ବୋଲୁଛେ। ମୁଇଁ ନାଇଁ ଜାନେ ମୋରଟା। ନା ଗୋ ମାମୁଁ। ଆଗୋ ଜୟ ଜୟ ଜଗନ୍ନାଥ ନନ୍ଦର ନନ୍ଦନ। ଆରେ କଥା ଏ ପଚାରୁଅଛି ବାବୁ ଗୋ, କହିବ ବହନ। ଆରେ ମହାଭାରତ ଯୁଦ୍ଧ ଗୋ କିମ୍ପା କରାଇଲ, ଆରେ କୋଟି କୋଟି ସୈନ୍ୟକୁ ଗୋ ଏ ବାବୁ ତୁମେ ମରାଇଲ। ନା ଗୋ ମାମୁଁ। ହଁ। ଆର୍ ତୁମେ ଚାହିଁଥିଲେ ହରି, ନା ଗୋ ମାମୁଁ। ଭଗବାନ ଭଳିଆ ଲୋକ, ହଁ। ଭଗବାନ ଭଳିଆ ଲୋକ, ତୁମେ ନିଜେ ଚାହିଁଥିଲେ, ହଁ। ମହାଭାରତ ବନ୍ଦ କରିଦେଇ ପାରିଥିତ। ସେଇ ମହାଭାରତ ଯୁଦ୍ଧ। ହଁ। କୃଷ୍ଣ ଯଦି ଚାହିଁଥିଲେ ବନ୍ଦ କରିଦେଇ ପାରିଥିତେ। ତୁମର ତ ମା ଲାଗିଥିଲେ ହେଇଥିତା। ହଁ। ହେ ଅଲଗା ଲୋକ କାଁ କଲେ? ମାନେ କୁରୁ ସୈନ୍ୟ ଏବଂ ପାଣ୍ଡବ, ତାଙ୍କର ଭିତରେ ମାର ଲାଗିଥିଲେ, ଭାଇ ଭାଇ ଭିତରେ। ଭାଇ ଭାଇ ଭିତରେ ତ ମାର ଲାଗିଥିଲେ ହେଇଥିତା। ହେ, ବାକି ଲୋକ କାଁ କଲେ? ବାକି ଲୋକ କାଁ କଲେ? ଯେ ମିସ୍ କଲ୍ ମାରୁଛନ୍। ମୋର ଢୁଲିଆ ଦାଦା ଯେ ଡାକମି ପାରେ ବଜାବା ଯେନ୍ତା ହେଲେ ବି। ଛୁଆ ବେଲେ ମତେ ଏଡ଼କି ଥିଲି ଆର୍ ମତେ ବଜେ ବଜେ କରି ନଚେଇଥିଲା। ବଜାବୁ ତ? ଛାନ୍ଦେ ବାଗିରେ ବଜେଇ ପାରବୁ କି ନି? ମିସ୍ କଲ୍ ମାରୁଛନ୍ ଗୋ। ଡାଇରେକ୍ଟ କଲ୍ ନାଇଁ କରୁତ ଗୋ। ଏଡ଼େ ଥିଲି ଆଉ ବଜେଇଥିଲୁ କି ନି କହ? ଏଡ଼କି ଥିଲି କୁଆରେନ ମୁଡ଼ାର ପାର୍ଟିରେ ଯାଉ। ସୋର କରୁଥିବେ ଯେ। ମନେ ଅଛେ କି ନି? ବଡ଼ ହେଲେ ନ ଆରୁ। ମୁକୁନ୍ଦ କେ କେତେ ନଚେଇଛୁ? ହଁ। ହଁ। ଆର୍ ତୁମେ ଚାହିଁଥିଲେ ହରି ସେ ଭାରତ ଯୁଦ୍ଧ ହୋଇନଥାନ୍ତା ହେ ପ୍ରଭୁ, ହେ ଦେବାଧିରାଜ। ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ନା ଗୋ ମାମୁଁ, ଆର୍ ଭି ଅଛେ। ଆର୍ କାଣା ଅଛେ? ପଚରାମି? ହଁ। ଆର୍ କାହିଁ ପାଇଁ ଭାରତ ଗୋ କରିଲ ସଂଗ୍ରାମ, ଆହା କରିଲ ସଂଗ୍ରାମ। କହିବ, କହିବ ବୋଲେ ଅଧମ ବିପିନ, ଆହା ଅଧମ ବିପିନ। କାହିଁ ପାଇଁ ଭାରତ ଗୋ କରିଲ ସଂଗ୍ରାମ, କହିବ, କହିବ ବୋଲେ ଅଧମ ବିପିନ। କାହିଁ ପାଇଁ ଭାରତ ଗୋ କରିଲ ସଂଗ୍ରାମ, କହିବ, ଯୁଦ୍ଧ, ମହାଭାରତ ଯୁଦ୍ଧ ଯେନ୍ ପଚରେଛ। ଆଜ୍ଞା କୁରୁ ପାଣ୍ଡବ ଯେ ଦେଖ, ଏହି ବେନି ଭାଇ। ହେ ରାଜ ପାଇଁ ଗୁଲମାଲ ଗୋ ହେଲେ ଦୁତି ସହି। କୁରୁବଳ ଏବଂ ପାଣ୍ଡବ ମନେ ନି ଆସୁ ଆସୁ କରୁଛେ। କୁରୁବଳ ଏବଂ ପାଣ୍ଡବ ଏମାନେ ରାଜ୍ୟ ଲାଗି, ପଡ଼ାର ଲାଗି ତାକର ତାକର ଭିତରେ ମାର ଲାଗଲେ। କାଁ ହେଲା ଯେ? ଯେ ଭଗବାନ କହିଲେ, ତମର ତମର ଭିତରେ କାଁ ମାର ଲାଗବ? ହଁ। ମୁଇଁ ପାଞ୍ଚଟା ପଡ଼ା ମାଗି ଦଉଛୁ। ପାଞ୍ଚଟା ପଡ଼ା ବୋଲେ ନି ହୁଏ। ସେ ପଡ଼ା ନା କହେବ। ସେ ପଡ଼ା ମାନଙ୍କର ନାଁ ଫେର କହେବାର କେ ପଡ଼ବା। ନା ଭି କହେବ। ଯମପ୍ରସ୍ଥ। ଏକ। ଇନ୍ଦ୍ରପ୍ରସ୍ଥ। ଦୁଇ। ବାରୁଣବନ୍ତ। ତିନି। ହସ୍ତିନା। ଚାର। ଏବଂ ଜୟନ୍ତ ନଗର। ପାଞ୍ଚ। ଏହି ପାଞ୍ଚଟା ପଡ଼ା ମାଗିଦେବି, ତମେ ପଟି যাব। ହଁ। ଏ ପାଞ୍ଚି ବେଳେ ପ୍ରଭୁ, ତମେ ଯଦି ପାଞ୍ଚଟା ପଡ଼ା ମାଗିଦେବ, ଆମେ ପଟି ଯିମୁ, କେବଳ ଜଣକେ ବୁଝବାର କେ ପଡ଼ବା। ସେ କିଏ? ତମେ ଯ ଦ୍ରୌପଦୀକେ ଟିକେ ବୁଝବ ଯ। କୃଷ୍ଣ ଗଲେ, ଆଗୋ ଦ୍ରୌପଦୀ, ମୁଇଁ ପାଞ୍ଚଟା ପଡ଼ା ମାଗିଦେମି, ତମର ତମର ଭିତରେ ଝଗଡ଼ା ନି ଲାଗ, ପଟି ଯାଅ। ସେନ ଦ୍ରୌପଦୀ କାଁ ବୋଇଲେ? କାଁ ବୋଇଲେ? ଏ ମୋର୍ କେଶ ମୁକୁଲାର କଥା। ଏ ହରି ମନେ ରଖିଥିବ। ତେବେ ଯାଇ ସେ କୁରୁବରକେ ତୁମେ ଗ୍ରାମ ଗୋ ମାଗିବ। ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ଦ୍ରୌପଦୀ ବୋଇଲେ, ହେ କୃଷ୍ଣ, ହଁ। ଯେ ଦିନେ ମୋର୍ ମୁଡ଼ର୍ ବାଲ୍‌କେ ଧରିକରି ଦୁଶାସନ ଇ କୁରୁ ସଭାକେ ଘିଚତେ ଲାଗଲା। ହଁ। ମୋର୍ ବସ୍ତ୍ର ହରଣ କଲା, ତମେ ତ କୋଟି ବସ୍ତ୍ର ଦେଲ। ହେ ଦୁଶାସନ ମୋର୍ ମୁଡ଼ର୍ ବାଲ୍ ଧରଲା ଦିନୁ ସେ ମୋର୍ ମୁଡ଼ର୍ ବାଲ୍‌କେ ଆର୍ ନାଇଁ ବାନ୍ଧବାର୍। ହଁ। ଦ୍ୱିତୀୟ ପାଣ୍ଡବ ଭୀମ ପ୍ରତିଜ୍ଞା କରିଛନ୍, ଯେନ୍ ଦିନେ ଦୁଶାସନର ଛାତି ଚିରି କରି ତାର ରକ୍ତକେ ଆନବେ, ହଁ, ହଁ। ଆର୍ ମତେ ଦେବେ, ସେ ରକ୍ତରେ ମୁଇଁ ସାମ୍ପୁ ବାଗିର ଛଡ଼ାମି ଆର୍ ମୁଡ଼ର୍ ବାଲ୍ ବାନ୍ଧମି। ଆଚ୍ଛା, ଆଚ୍ଛା, ଆଚ୍ଛା। ଏଇଟା ଦୁଶାସନ ରକ୍ତରେ ଯେ ବାନ୍ଧିବି ମୁଁ ବେଣୀ। ତୁମେ କି ନ ଜାଣ ପ୍ରଭୁ ଆହେ ଚକ୍ରପାଣି। ଏଇଟା ଶୁଣ, ଦୁଶାସନ ରକ୍ତକେ ସାମ୍ପୁ ବାଗିର ମୁଡ଼ର ବାଲକେ ଛଡ଼ାମି। ହଁ। ଆର୍ ସେନ ଦ୍ରୌପଦୀ କିରିୟା କରିଦେଲେ। ଆହା ଯେବେ ଯୁଦ୍ଧ ନ କରାଅ, ଯେବେ ଯୁଦ୍ଧ ନ କରାଅ, ଆହେ ବାସୁଦେବ। ହେ ତୁମେ ମୋ ରକ୍ତକୁ ମିଶାଇଣ ଗୋ, ଅନ୍ନ ଯେ ଭୁଞ୍ଜିବ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ତମେ ଯଦି ଯୁଦ୍ଧ ନାଇଁ କରାବ, ତାହେଲେ ମୋ ରକ୍ତକେ ମିଶିକରି ତମେ ଅନ୍ନ ଖାଇବ ବୋଇଲେ। ହଁ। ତେଣୁକରି ଅହୋ ସନ୍ଥ ଜନ ମାନେ ହୋ କର ଶ୍ରବଣ। ବୁଝାଇ ଦେଉଛି ମୁଇଁ ଭାରତର ଜ୍ଞାନ। ସେ ଦାନବଙ୍କର ଭାରା ସହି ନ ପାରି, ସେ ଦାନବଙ୍କର ଭାରା ସହି ନ ପାରି ବସୁଧା ବିଷ୍ଣୁଙ୍କୁ କଲେ ଗୁହାରି ଯେ, ବିଷ୍ଣୁ ବୋଇଲେ ତୁ ଯାଅ, ମୁଇଁ ମର୍ତ୍ତ୍ୟ ଜନ୍ମ ହେବି ଯେ ଭାରା ଉଶାସିବି, ମନରେ ନ କର ଭୟ ଗୋ ବସୁଧା, କରିବି ତହିଁ ଉପାୟ ଗୋ। ଏଇ କଂସ ଦାନବ ପ୍ରତାପରେ ବସୁଧା ମାତା ସହି ନାଇଁ ପାରେ। ହଁ। କଂସ କିଏ? କିଏ? କଂସ ହେଉଛନ୍ତି ବାବୁରେ ଜରାସଣ୍ଢଙ୍କର ଜୋଇଁ ହେଲେ କଂସ। ସେ ଜରାସଣ୍ଢଙ୍କର ଜୋଇଁ କଂସ। ଜରାସଣ୍ଢଙ୍କର ବାହୁବଳରେ ଏଇ କଂସ ପ୍ରତାପରେ ବସୁଧା ମାତା ସହି ନାଇଁ ପାରଲେ। ଆର୍ ସେ ସମୟରେ ବସୁଧା ମାତା ଯାଇକରି ବିଷ୍ଣୁକେ ଗୁହାରି କଲେ, ହେ ପ୍ରଭୁ, ଏଇ କଂସ ଦାନବ ପ୍ରତାପରେ ମୁଇଁ ସହି ନାଇଁ ପାରେ, ତମେ କିଛି ଗୋଟେ ମତେ ଉପାୟ ଦିଅ। ତେଣୁ ବିଷ୍ଣୁ ତୁଇ ଯା, ମୁଇଁ ତାର ଉପାୟ କରୁଛେଁ। ଆଗ ତହ ବିଷ୍ଣୁ ଚଳିଲେ ଭୈରବୀ ପାଶରେ। ହଁ। ଆଗ ତହ ବିଷ୍ଣୁ ଚଳିଲେ ସେ ଭୈରବୀଙ୍କର ପାଶରେ। ଜନ୍ମ ହେବୁ ଯା ଯଶୋଦାଙ୍କର କୂଳରେ। ମୁଇଁ ଜନ୍ମିବି କଂସ ବନ୍ଦୀ ଘରେ ଗୋ, ଶୁଣୁ ଆଗୋ ନାରୀବର। ଆଗୋ ମତେ ଥୋଇ ତୋତେ ଗୋ ପାଲଟାଇ ନେବେ। ହଁ। ରହିବୁ ତୁ ବନ୍ଦୀ ଘର ଗୋ ଭୈରବୀ, ମତେ କର ଟିକେ ଉପକାର ଗୋ। ହେଲେ ଭୈରବୀ ବୋଇଲା ମୁଇଁ ଯିବି ଅବଶ୍ୟ। ବିଷ୍ଣୁ ବୋଇଲେ ତୁଇ ଯା, ଯଶୋଦାଙ୍କର କୂଳରେ ବିଜୁଳି କନ୍ୟା ନାମରେ ଜନ୍ମ ହେବୁ ବୋଇଲେ ଭୈରବୀ। ହଁ। ଆରେ ମୁଇଁ କଂସ ବନ୍ଦୀ ଘରେ ଜନ୍ମ ହେମି, ଆର୍ କଂସକେ ମାରମି ବୋଇଲେ। ହେଲେ ସେ ଭୈରବୀ କାଁ ବୋଇଲା, ହେ ପ୍ରଭୁ, ମୁଇଁ ବିଜୁଳି କନ୍ୟା ନାମରେ ଯାଇକରି ଯଶୋଦାଙ୍କର କୂଳରେ ଜନ୍ମ ହେମି। ହେଲେ ଭୈରବୀ ବୋଇଲା ମୁଇଁ ଯିବି ଅବଶ୍ୟ। ଯଶୋଦା ଗର୍ଭେ ରହିବି 5 ମାସ। ସତ୍ୟ କର କଥା ଏକ ମାଗିବି, ସତ୍ୟ ଲଙ୍ଘିଲେ ତୋର ବଂଶ ଖାଇବି ଯେ, ଶୁଣ ପ୍ରଭୁ ନରହରି। ବାବୁରେ, ମତେ 50 ସହସ୍ର କବନ୍ଧ ମାରିଣ। 50 ସହସ୍ର ହଜାର ଯୋଦ୍ଧାକେ ମାରି କରି। ଆଚ୍ଛା, ଆଚ୍ଛା, ଆଚ୍ଛା। ଯେବେ ଦେବୁ ରକ୍ତ ବଲି ବନମାଳୀରେ, ତୋର ସଙ୍ଗରେ ଯିବି ଚଲି। ଯେବେ ରକ୍ତ ଦେବୁ ବଲି ବନମାଳୀ, ତୋ ସଙ୍ଗରେ ଯିବି ଚଲି ଗୋ। 50,000 ଯୋଦ୍ଧାକେ ମାରିକରି ଯେତେବେଲେ ରକ୍ତ ଦେବୁ, ହଁ। ତାହେଲେ ତୋର ସାଙ୍ଗେ ଯିମି ବୋଇଲି। ସତ୍ୟ କରାଇ ମୁଇଁ ଭୈରବୀକୁ ଆଣିଲି, କଂସର ଅଷ୍ଟମଲ୍ଲ ମୁଇଁ ନିଜେ ମାରିଲି। ଭୈରବୀକେ ସତ୍ କରି କରି ଆନଲେ ଭଗବାନ, କଂସର ଅଷ୍ଟମଲ୍ଲକେ ମାରଲେ। ଆରେ ତାକୁ ବଧ କରି ତା ରକ୍ତ ଦେଲି। ସନ୍ତୁଷ୍ଟ ନହିଲା ସେ ଭଦ୍ରକାଳୀ ଯେ ପୁଣି କହିଲା ହୁଙ୍କାରି। ଏ ତୁଇ 50,000 ଦେମି ବୋଲିଥିବୁ, ଆର୍ ଜଣକେ ଦେଲେ ହବ ନା ବା? ନାଇଁ ହବ ନାଇଁ। ସନ୍ତୁଷ୍ଟ ନହିଲା ସେ ଭଦ୍ରକାଳୀ ଯେ ପୁଣି କହିଲା ହୁଙ୍କାରି। ଆରେ 50 ସହସ୍ର କବନ୍ଧ କେବେ ପୂର୍ଣ୍ଣ ହେବ? ସେ କଥା କି ଗଲୁ ଭୁଲି ବନମାଳୀରେ, ଖାଇବି ତୋର ବଂଶାବଳୀ ବନମାଳୀ, ଖାଇବି ତୋର ବଂଶାବଳୀ ଗୋ। ତୁଇ 50,000 ଯୋଦ୍ଧା ଦେମି ବୋଲିକରି, 50 ସହସ୍ର ହଜାର ଯୋଦ୍ଧା ଦେମି ବୋଲି ଯେ କହିଥିଲୁ, ଆର୍ ଜଣକେ ଦେଲେ ନାଇଁ ହୁଏ। ତୁଇ ରାତେକେ ତୋର ଯାଦବ ବଂଶ ସବୁ ବିନାଶ କରିଦେମି ବୋଇଲେ ଭୈରବୀ। ହଁ। ତେଣୁ କରି ମନରେ ମହାଭୟ କଲି, ମହାଭାରତ ଯୁଦ୍ଧ ଆରମ୍ଭିଲି। ଆଗ ତେଣୁ କରି ମନରେ ମହାଭୟ କଲି, ମହାଭାରତ ଯୁଦ୍ଧ ଆରମ୍ଭିଲି। ଆଗ ତାକୁ ଦେଲି ବୋଲି ମୁଁ ସୁସ୍ଥରେ ରହିଲି। ହଁ। ଏଇଟା ସାରଳା ଦାସର ଚିତ୍ତ ମହାଭାରତ। ଦୂତୀ ଗୋ ବିପିନ ଲେଖିଲେ ଗୀତ ଗୋ।